ଆଜିକୁ କୁସୁମଜୋର ଗ୍ରାମରେ ଛତିଶଗଡ଼ ସୀମା ବର୍ଡ଼ରରେ ଆମ କୁସୁମଜୋର ଗ୍ରାମବାସୀ ବା ଅନ୍ୟାନ୍ୟ ଦେଶର ସହଯୋଗ ନେଇ ଆମେ କୁସୁମଜୋର ଛତିଶଗଡ଼ ବର୍ଡ଼ରରେ ହନୁମାନ ମନ୍ଦିର ଗୋଟେ ସ୍ଥାପନ କରିଥିଲୁ। ଆଜିକୁ 2 ବର୍ଷ ହେଇଗଲା, ହେଲେ କୌଣସି ଚୋରି ଡକାୟତ କିଛି ନେଇ ହେଉଥି। ଆରୁ ଏବେ 2025 ମସିହା ଦିନ 26 ତାରିଖ ରାତ୍ରି ମଧ୍ୟାହ୍ନରେ ହନୁମାନ ମନ୍ଦିରର ଦାନପେଟି ଚୋରି ହେଇଯାଇଛେ। ଆମେ ହନୁମାନ ମନ୍ଦିରର ଭକ୍ତକେ ଆମେ ପଚରାମା। ଆପଣଙ୍କ ନାଁ କାଣା ଆଜ୍ଞା? ତୁଲାରାମ ରାଉତ ଆଜ୍ଞା। କେନ୍ ଗାଁ? କୁସୁମଜୋର। କେନ୍ ପଞ୍ଚାୟତ? କୁସୁମଜୋର ପଞ୍ଚାୟତ। କେନ୍ ବ୍ଲକ ପଡୁଛେ? ସିନାପାଲି ବ୍ଲକ। କେନ୍ ଜିଲ୍ଲା ଏ? ନୂଆପଡ଼ା ଜିଲ୍ଲା। ଇ ଯେନ୍ ଏ ହନୁମାନ ମନ୍ଦିରର ଗୋଟେ ଦାନ ପେଟି ଦୁଇଟା ଚୋରି ହେଇଯାଇଛେ ବୋଲିକରି କହୁଛନ୍ ଯେ ଇଟା କେନ୍ ସମୟରେ, କେତେ ତାରିଖରେ ଚୋରି ହେଲା? ଇଟା 26 ତାରିଖ ରାତ୍ର 12-1 ବଜେ ଚୋରି ହେଇଛେ ଆଜ୍ଞା। ଓହୋ, ଯେ ଆପଣ ଟିକେ ସେ ଦାନ ପେଟି ମତେ ଦୁଇଟା ଟିକେ ଦେଖାହନ୍। ହଁ, ଇଟା ଆଜ୍ଞା, ଇଟା ଭାଙ୍ଗି ଦେଇଛନ୍। ଯେ ନି ତାଲା ଦେବାଟା ଇଟା ସବ୍ ଭାଙ୍ଗି ଦେଇଛନ୍, ଇଟା ମୋଡ଼ି ଦେଇଛନ୍। ଏଟା ଗୋଟେ ଦାନ ପେଟି, ଆର୍ ଗୋଟେ? ଆର୍ ଗୋଟେ ଏ ବାଟେ। ଏଇ ଦୁଇଟା, ତାର ତଲା, ଏଇ ତାର ତଲା ଖାଲି ଗୋଟେ ଲାଗିଛେ। ହଁ, ଇ ଯେନ୍ ଚୋର୍ ମାନେ ଚୋରି କରିଲେ, ହଁ, ଯେ କେନ୍ ଆଡ଼ୁ ପ୍ରବେଶ କଲେ? ଚୋର୍ ମାନେ ଇଆଡ଼େ ପ୍ରବେଶ କରିଛନ୍ ଆଜ୍ଞା। ଏ ଦେ ରଡ଼୍‌କେ ଭାଙ୍ଗି ଦେଇଛନ୍। ଚୋର୍ ମାନେ ଇନ ପ୍ରବେଶ କରିଛନ୍। ଇ ରଡ଼୍‌କେ ଏଟା ଭାଙ୍ଗି ଦେଇକରି ପ୍ରବେଶ କରିଛନ୍। ଦେଖନ୍, କେଡ଼େ ବଡ଼ ଅନ୍ୟାୟ କାମ କରିଛନ୍ ଆଜ୍ଞା। ହେଲେ ଆପଣ କାଣା ଚାହୁଁଛନ୍? କାଣା ଚାହେମି ଆଜ୍ଞା, ଆମର ତ ଏଇଟା ଟିକେ ତଦନ୍ତ କଲେ ଆଗାମୀ ଦିନରେ ଆର୍ କିଛି ହେନ୍ତି ନାଇଁ ହେଇପାରବା ବୋଲିକରି ମୋର ଗୋଟେ ଆଶା ବିଶ୍ୱାସ ଅଛି। ଆପଣ ଥାନାକେ ଅଭିଯୋଗ କରିଛନ୍? ହଁ, ଥାନାକେ ଜଣା ହେଇଛେ ଆଜ୍ଞା, କାଲି ସନ୍ଧ୍ୟାରେ ଜଣା ହେଇଛେ। ଆମର ଏହି ମନ୍ଦିରର କର୍ମକର୍ତ୍ତା ମାନେ ଯାଇକରି ଏଫଆଇଆର ଦେଇଛନ୍। ଆଗରୁ ଏନ୍ତା ଘଟଣା କେବେ ହେଇଥିଲା କେଁ? କେବେ ନାଇଁ ହେଇଥି। ହଉ, ଇଟା ପ୍ରଥମ କରି ହେଇଛେ? ହଏ, ପ୍ରଥମ କରି ଇଟା ହେଇଛେ ନା। ଏ ଚୋରି ହେଇଥିଲା ଗୋଟେ, ସେଟା ଦିନେ ବେଲା ବେଲେ ଛୋଟିଆ ପିଲାମାନେ ଆସିକି ଥାଲିର୍ ପଇସାକେ ଥରେ ଦୁଇ ଥର ନେଇଥିଲେ। ଓହୋ, ଏନ୍ତି ଥାଲିଟା ଏନ୍ତି ଥିଲା। ପଇସାକେ ଥରେ ଦୁଇ ଥର। ଏନ୍ତି ଥାଲିକେ ଯେନ୍ଟା ଚିଲର ପଇସା ଥିଲା। ଚିଲର ପଇସା ଥିଲା, ଏଟା ପିଲାମାନେ ଏଟା ଛୋଟ ଛୋଟ ପିଲାମାନେ ଏନ୍ତି କରିଥିଲେ। ଛୋଟ ପିଲାମାନେ ଦୁଇ ଦିନ ଆସିକରି ଏଟା ଗୋଟେ ଦିନ ନେଇଥିଲେ ନା ଥାଲିର୍ ପଇସାକେ। ହଁ, ହଁ। ଆର୍ ଗୋଟେ ଦିନ ଆସଲା କି ଏଟା ମୁଇଁ ଧରିଥିଲି ପିଲାମାନକେ, ଛତିଶଗଡ଼ର ପିଲାମାନେ। ହଁ, ହଁ। ତ ତାର୍ ମା ବାପା ମାନେ ଆସିକରି କ୍ଷମା ପ୍ରାର୍ଥନା କଲେ, ଭଗବାନକେ ଜଣାଲେ, ତ ତାର୍ ଲାଗି ସେମାନକେ ଛାଡ଼ି ଦିଆ ହେଇଥିଲା। ହଁ, ହଁ। ଛୋଟ ଛୋଟ ପିଲାମାନେ। ହଁ, ହଁ। ଏ 7-8 ବର୍ଷର ପିଲାମାନେ। ହଏ, 7-8 ବର୍ଷର ପିଲାମାନେ। ହଁ, ହଁ। ତ ଇଟା ତ ଏବେ ତ ଇଟା ରାତ୍ରିରେ ଯେନ୍ ଇଟା ଚୋର୍, ବଡ଼ ଚୋର୍ ହେଇପାରେନ ଇଟା, ଇଟା ତ ସେ ପିଲାମାନେ ନାଇଁ ହେଇପାରନ୍। ଯେନ୍ଟା ଉପରଟାକେ ଭାଙ୍ଗି କରି ପଶିଛେ। ଯେ ଆପଣଙ୍କର ଜାଣବା ହିସାବେ ଇଟା କେନ୍ ଦେଖଲା ଲୋକ୍ ନି ଥିବା କି ଅନ୍ୟ ଲୋକ୍ ନି ଥିବା? ଇଟା ତ ଆମର ଇନ ଆଖପାଖ ଯେନ୍ ଦେଖିଛନ୍ ସେମାନେ ଏକା ଇଟା ନେଇଥିବେ, ବାହାରର ତ ଇଟା ଚୋର୍। ହେଲେ ଡାଉଟ୍ ଟିକେ କାକେ ଲାଗୁଛେ କେଁ? କେନେ ଗାଁର, କେନେ ଆଖର ପାଖର ଲୋକକେ ଲାଗୁଛେ କି ବାହାରର ଲୋକକେ ଲାଗୁଛେ କେଁ? ଡାଉଟ୍ ବେଲେ ଆଖପାଖର ଲୋକକେ ଡାଉଟ୍ ଲାଗୁଛେ। ବାକି ସେ ନାଁଟା ନାଇଁ ଜାଣବା। ହଏ, ନାଇଁ ଜାନେ। ହେଲେ ଦାନ ପେଟିଟା କେତେ ବର୍ଷରୁ ଇଟା ଦାନ ପେଟି ଖୋଲିଥିଲେ କି ନାଇଁ ଖୋଲିଥି? 2 ବର୍ଷ ହେଇଥିଲା, 2 ବର୍ଷ, ଇ ବର୍ଷ ଖୋଲବାର ଥିଲା, ଆମର ଯେନ୍ ପହରି ହେସି ମାର୍ଚ୍ଚ ମାସେ, ହଁ, ହଁ। ସେ ସମୟରେ ଖୋଲବାର ଥିଲା। ଓହୋ, ସେ ସମୟ ନା ଖୋଲବାର ଥିଲା? ଖୋଲବାର ଥିଲା। ଆରୁ ପହରି ସମୟରେ? ପହରି ସମୟରେ ଖୋଲବାର ବିଚାର ଥିଲା। ଯେ ଆପଣ କାଣା ଚାହୁଁଛନ୍? ମୁଇଁ କାଣା ଚାହିଁବି ଆଜ୍ଞା, ଏ ଆମର ଇ ଯେନ୍ ତାର ତଦନ୍ତ ଟିକେ କରାଯାଉ। ହେଲେ ଆମର ପୂଜାରୀ ଆଜ୍ଞା କହୁଛନ୍, ତାର ପୁଙ୍ଖାନୁପୁଙ୍ଖ ଭାବରେ ତଦନ୍ତ କରିବା ପାଇଁ ଆମର ସିନାପାଲି ଭାରପ୍ରାପ୍ତ ଅଧିକାରୀଙ୍କୁ ଅନୁରୋଧ କରୁଛନ୍, ଆଉ ଆମର ନୂଆପଡ଼ା ଜିଲ୍ଲା ଏସ୍ପିଙ୍କୁ ଅନୁରୋଧ କରୁଛନ୍, ଆଉ ଆମର ଓଡ଼ିଶା ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କୁ ଅନୁରୋଧ କରୁଛନ୍, ଏହାର ଚୋରି ହୋଇଥିବା ଦାନପେଟି ପୁଙ୍ଖାନୁପୁଙ୍ଖ ଭାବରେ ତଦନ୍ତ କରିବା ପାଇଁ ଅନୁରୋଧ କରାଯାଉଅଛି। ଆଉ ଏଇ ପୂଜାରୀଙ୍କର ଆଶା ତାହା ରହିଅଛି। ଜୟ ଭାରତ, ଜୟ ହିନ୍ଦ।